ହଏ, ବାହୁଡ଼ା ଲାଗି ନେବୁ ହେଟା। ପହେଲା ନୁ ଅଛ କାଇଁ ରାସ୍ତାରେ? ହଏ, ହେଥିର୍ ଲାଗି ପଚରୁଛେଁ। କେତେ ଦୂର ପଡ଼ବା ଏଠି? ପଡ଼ିଯିବା, 1 କିଲୋମିଟର ପଡ଼ିଯିବା ବା। ତମେ ରାସ୍ତା ମେନ୍ ରୋଡକେ ଯେନ୍ଟା ବାହାରିବ, 1 କିଲୋମିଟର ଖଣ୍ଡେ ପଡ଼ବା। ଲେଫ୍ଟ ସାଇଡ୍ ଯିବ ନା, ଲେଫ୍ଟ ସାଇଡ୍ ଯିବ। ଲେଫ୍ଟ ସାଇଡ୍, ରାଇଟ୍ ସାଇଡ୍ ନି ବଲ୍, ଓଡ଼ିଆ ଥି କହ। ହଏ। ତ ଏନ୍ତା କିଛି ମନ୍ଦିରର ଏଛେନ୍ ବନିଛେ ଲୋକେସନ୍, ଦେଖିପାରବ। ବାବା ତ କେହି ନାଇଁନ, ଆଜି ପୂଜା ପାଠ ହେଲାନ। ହର ହର ମହାଦେବ, ଜୟ ମହାକାଲ। ଭିତରକେ ଆର୍ ତ ନି ଯାଏନ, ମୁଇଁ ଦେଖେଇ ଦେସି ଏନୁ ଟିକେ। ମନ୍ଦିର ବନବା ଏଇଟା ଆଗାମୀ ଦିନରେ, ଏଇଟା ଏତେ ହେଇଛେ କାମ। ଫୁଟଲା ଲିଙ୍ଗ ନା ଏଇଟା? ଫୁଟା ଲିଙ୍ଗ। ହଏ। ଫୁଟିଛେ ଏନ ଲିଙ୍ଗ। ଏଇଟା ଗୁଟେ ବାବା ଆଜ୍ଞା ଲାଗି, ତାକର୍ ଲାଗି। କେତେ ସୁନ୍ଦର, କେତେ ଫୁଲ ଗଛ ମାନେ ବି ଅଛି। ମନ୍ଦାର ଫୁଲ ପାହାଡ଼ ଉପରେ ଫୁଟବାଟା ତମେ ଦେଖିଛ? ଦେଖ ଆଜି କେତେ ସୁନ୍ଦର ମନ୍ଦାର ଫୁଲ ଫୁଟିଛେ।